ମୁଇଁ ନର୍ସରୀ ନିକେ ଫୁଲ୍ ନି ଗଲା ହେଲେ ମୋର୍ ସାଙ୍ଗେ ଏନ୍ତା ବତରା କିଛି ହେବା ବୋଲି ତ ମୁଇଁ ନା ଭାବିଥେଇ ବିଲ୍। ଜୁହାର୍, ଜୟ ମା ସମଲେଇ, କେନ୍ତା ଅଛ ସଭେ? ଇନୁ ମୁଇଁ ଫୁଲ୍ ତୁଲି ଯାଇଥିଲି ଆର୍ ଏତେ ସାରା ଗଞ୍ଜା ଫୁଲ୍ ଫୁଟିଥିଲା ନା କହନା। ଆଉ ଘରକେ ଆସଲି, ପୂଜା ପାଠ କଲୁ। ଶିବରାତ୍ରି ଥିଲା, ଉପାସ ବି ମୁଇଁ କରିଥିଲି, ତ ଇନୁ ମୁଇଁ ଫ୍ରୁଟ୍ ମାନେ ଖାଉଥିଲି। ନର୍ସରୀ ନିକେ ମୁଇଁ ସେଫ୍ଟି ଫୁଲ୍ ନେଇ ଆସିଥିଲି। ନା କହନା, ସେଫ୍ଟି ଫୁଲ୍ କେନ୍ଟା ଯେ ପାସରି ଯାଇଥିଲି, ତ ଫିର୍ ସେମାନଙ୍କୁ ଡାକଲି, ସେମାନେ ଆଇଲେ, ଦେଖାଲେ, ତାପରେ ନେଲି। ଇନୁ ବାଲି ଗେଟିରେ ହେଇଛେ ଫୁଲ୍ ମାନେ। ଫୁଲ୍ ଫୁଲା ତୁଲି, ତାପରେ ମୁଇଁ ଘରକେ ଗଲି। ଆମେ ସରଣ୍ଡା ମନ୍ଦିର ଯାଇଥିଲୁ। ଆଉ ଇନକେ ଆସବା ବେଲା କିନି ଇନୁ ଦୁଇଟା ସଲତାକେ 10 ଟଙ୍କା ଲେଖା ନଉଛନ୍। ତାପରେ ଆମେ ଆସିଗଲୁ ଲାଇନରେ ଲାଗବାର୍ ଲାଗି, ମହାପ୍ରଭୁଙ୍କୁ ଦର୍ଶନ କରବାର୍ ଲାଗି। ନା କହନା, ଇନୁ ସେ ଗଲା ସେ ମୂର୍ତ୍ତ ପୁରା କେତେ ବଡ ଲାଇନ ଲାଗିଥିଲେ। ଆଉ ଇଥର ଭିତରେ ନା ବସି ମନ୍ଦିରକେ ସଭେ ବାହାରେ ବସିଥିଲେ। ଏତେ ବଡ ଭିଡ ହେଇଥିଲା ନା କହନା ପୁରା। ଇନୁ ଆମେ ଦୀପ ଦୁପା ଜାଲି ସାରଲୁ। 4ଟା ପହରକେ ବେଲେ ପହରକେ ପହର ଯାଏସନ୍ ମହାପ୍ରଭୁଙ୍କୁ ଦର୍ଶନ କରି, ତ ଆମେ ଫିର୍ ପହରକେ ପହର ଯାଇ ଦର୍ଶନ କରି। ଇନୁ ମୁଇଁ ମହାପ୍ରଭୁଙ୍କୁ ସେ ଦୀପ ଦେଖଉଛେଁ, ଆଉ ଭିତରକେ ଆସଲୁ, ଇନୁ ଫୁଲମାଲା ଦେଖଉଥିଲି। ଆଉ ଇନୁ ଭିତରକେ ଯାଇ ନା ଦଉତି ସେ ଅଧା ଆଧରୁ ସେଟା ଛେକି ନେଇଥିଲେ। ଦେଖ ତ, ସେ ପୂଜାରୀ ମାନଙ୍କୁ ଫୁଲ୍ ଦେବ, ସେମାନେ ଚଢେଇ ନଉଥିଲେ। ଫାଷ୍ଟ ନୁ ସେ ଲାଷ୍ଟ ତକ୍ ଲାଇନ ଲାଗବ ଆଉ ଯିବ, ଆଉ ମହାପ୍ରଭୁଙ୍କୁ ଦେଖି ବେଲେ ଫୁଲ୍ ଚଢେଇ ନା ପାରଲେ ଭଲ୍ ନା ଲାଗ୍ସି। ଦେଖବ ଖାଲି, ଦର୍ଶନ ଖାଲି କରବ। ଆଉ ଇନୁ ମୁଇଁ ସେ ଟିକା ମାଖୁଥିଲି, ମତେ ଭଲ୍ ଲାଗ୍ସି ଏନ୍ତା ପୁରା ଲାଇନ ମାଖବାର୍ କେ। ମତେ ବେଶୀ ପୂଜା ପାଠ ଭଲ୍ ଲାଗ୍ସି। ଆଉ ତାପରେ ଆମେ କୀର୍ତ୍ତନ ଦେଖି ଗଲୁ, କୀର୍ତ୍ତନ କି କୃଷ୍ଣ ଗୁରୁ କହେସନ୍ ଯେ, ହେଟା ଦେଖି ଗଲୁ ଦେଖ। ମୁଇଁ ଦି ନାଁ ମାନେ ଟିକେ ପାସରି ଯାଏସି।